ଜୁହାର, ସମୃଦ୍ଧି ହ୍ୟାଣ୍ଡଲୁମ୍ କୁ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ। ଆଜି ଦେଖମା କିଛିଟା ଗାଉନ ମାନେ, ଘେର ଗାଉନ ମାନେ, ଯେନ୍ଟା କି 900 ଟଙ୍କା ତାର ପ୍ରାଇସ୍ ଆଏସି। ଏଟା ଦେଖୁନ୍, ସାନ ସାଇଜ, 36 ସାଇଜ ଏଇଟା। ଏଟା 850 ପଡ଼ବା 36 ସାଇଜ ର। ଏଟା ଦେଖୁନ୍, ଅରେଞ୍ଜ ରେ ଗ୍ରୀନ ଅଛେ। ଯେନ୍ଟା ବି ଆପଣମାନଙ୍କୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରବେ ଆଉ ଆମକୁ ସେଣ୍ଡ କରବେ ବୋଲେ ଆମେ ଫେର୍ ଅର୍ଡର ପ୍ଲେସ୍ କରବେ ବୋଲେ ଆମେ ପୋଷ୍ଟ କରିଦେସୁଁ, ନାହେଲେ ଭିଜିଟ କରବେ। ଏଇଟା ଦେଖୁନ୍, ଗୁଟେ ପିଙ୍କ ରେ ଅଛେ, ପିଙ୍କ ରେ କଫି କଲର ଅଛେ। ଏଇଟା ବି 36 ସାଇଜ ଏ, 36 ସାଇଜ ର ସବୁ 850 ଟଙ୍କା। ଏଇଟା ବି କଲର ଅଛେ ରେଡ ରେ, 36 ସାଇଜ। ଏଇଟା ଦେଖମା ଫେର୍ 38 ସାଇଜ ର, 38 ସାଇଜ ର ହେଲା 900 ଟଙ୍କା। ଏଇଟା ଦେଖୁନ୍, ଗ୍ରୀନ ରେ ଅଛେ। ଏଇଟା ଦେଖୁନ୍, ଗୁଟେ ରେଡ ରେ ବ୍ଲୁ ଅଛେ। ଦେଖୁନ୍, ଏ ସବୁ 900 ଟଙ୍କା ପଡ଼ବା। ଆଉ ଯେନ୍ ମାନେ ବି ଆମର ସପ୍ କେ ଭିଜିଟ କରବାର ଚାହୁଁଛନ୍, ବଡ଼ ବଜାର, କୁଷ୍ଟାପଡ଼ା, ସମ୍ବଲପୁର ଏ ଆଡ୍ରେସ ଟା, ଆସବେ। ଏଇଟା ହେଲା ଗୁଟେ ଅରେଞ୍ଜ କଲର ରେ, ଏବେ ଦେଖୁନ୍ ଗୁଟେ ବ୍ଲୁ କଲର ରେ ହେବା। ଏ ସବୁ 38 ସାଇଜ ର ଆଉ ସବୁ 900 ଟଙ୍କା ପଡ଼ବା। ଏବେ କିଛି ଅଲଗା ସାଇଜ ମାନେ ଦେଖମା। ଏଇଟା ଦେଖୁନ୍, 42 ସାଇଜ ଏ। ଏଇଟା ସବୁ 1000 ଟଙ୍କା ପଡ଼ବା। ବଡ଼ ବଡ଼ ସାଇଜ ମାନେ ସବୁ 1000 ଟଙ୍କା ଲେଖା ପଡ଼ବା। ଏଟା ଦେଖୁନ୍, ବ୍ଲୁ ରେ, ଏଟା 42 ସାଇଜ ଏଇଟା ବି। ଆମର ପାଖେ ସବୁ 40, 42, 44, 46 ସବୁ ସାଇଜ ର ଅଛେ। ଆପଣ ମାନେ ଭିଜିଟ କରବେ ବେଲେ ବହୁତ ଟି ଜିନିଷ ଦେଖିପାରବେ। ଏଇଟା ଗୁଟେ ଦେଖୁନ୍, ଏ ସବୁ 1000 ଟଙ୍କା ଲେଖା ଏ, 42 ଏ। ଏଇଟା ଦେଖୁନ୍, ରାନୀରେ ଅଛେ, 46 ସାଇଜ ଏଇଟା ଦେଖୁନ୍। ଏଇଟା ଦେଖୁନ୍, ଗୁଟେ ସୁମତି କଲର ରେ ଅଛେ, ତାର ସପ୍ତା ଦେଖୁନ୍, ରେଡ କଲର ସପ୍ତା ଅଛେ। ଏଇଟା ଦେଖୁନ୍, ଏଟା ମିଡିଲ କଟ୍ ବି ଅଛେ। ତାପରେ ଏଇଟା ଦେଖୁନ୍, ବ୍ରାଉନ ରେ ମେରୁନ କଲର ରେ ଅଛେ, ଦେଖୁନ୍, ଗ୍ରୀନ ବର୍ଡର ରେ। ଏ ସବୁ 1000 ଟଙ୍କା ଲେଖା ପଡ଼ବା। ଆହୁରି ଆମର ପାଖେ ବହୁତ କଲେକ୍ସନ ଅଛେ, ଯେନ୍ ମାନେ ଭିଜିଟ କରବେ ସବୁ ଦେଖି ପାରବେ ଆରାମ ସେ। ଆଉ ଜୁହାର।